ଆଜକା ରବୀନ୍ଦ୍ର ମଣ୍ଡପ ଠାନେ ଆରମ୍ଭ ହେଇଯାଇଛେ 3 ନମ୍ବର ଥର ଅନ୍ତର୍ଜାତୀୟ ସମ୍ବଲପୁରୀ ଉତ୍ସବ। ଇଥିର୍ ଲାଗି ଆମର୍ ସମ୍ବଲପୁରର କଲା ସଂସ୍କୃତିକେ ବଞ୍ଚାବାର୍ ଲାଗି ଆମର୍ ଇ ଉତ୍ସବ ପାଳନ ହେଇଛେ। ଅର୍ ଇତାକେ ନେଇକିନା ଆମର୍ ସାଙ୍ଗେ ଅଛନ୍ ଆମର୍ ରଙ୍ଗବତୀ, ଯିଏ ଗାଇଛନ୍ ପଦ୍ମଶ୍ରୀ ଡକ୍ଟର ଜିତେନ୍ଦ୍ର ହରିପାଲ। ଆଉ ତାଙ୍କ ସାଙ୍ଗରେ ଆଜକା ଆମେ ସିଧାସଳଖ କଥା ହେମା, ଆମର୍ ସମ୍ବଲପୁରର ସଂସ୍କୃତି ପରମ୍ପରାକେ ଆଗକେ କେନ୍ତା ବଞ୍ଚେଇକିନା ରଖମା। ସାର୍, ଆପଣକେ ଜୁହାର କରୁଛେ ଆମର୍ ସମ୍ବଲପୁରୀ ଫି ଦିନ। ପହଞ୍ଚାବାରଟା ଆମମାନଙ୍କର ବାହାଦୁରୀ ନାଇଁ, ସେ ଶ୍ରୋତା ବନ୍ଧୁ ଏକା ପହଞ୍ଚେଇ ପାରବେ ସବୁ ଜାଗାକେ। ଶ୍ରୋତା ବନ୍ଧୁ ଯେନ୍ ଅଛନ୍, ସେମାନେ ଏକା ସମସ୍ତଙ୍କୁ ନାମ ବି ଦେଇଥିସନ୍, ଆଉ ସେ ନାମକେ ମାନେ ଆଗକେ ବଢ଼ାବାର୍ ଲାଗି ତାଙ୍କର୍ ପ୍ରୟାସର ଦ୍ୱାରା ହିଁ ସବୁ କିଛି ଅଛି। ଯେନ୍ତା କି ସମ୍ବଲପୁର ରେଡ଼ିଓ ଥିଲା, ସେ ପିରିୟଡ଼ରେ ଅନୁରୋଧ କାର୍ଯ୍ୟକ୍ରମରେ ପ୍ରଥମେ ଇ ଶ୍ରୋତା ବନ୍ଧୁମାନେ, ଯେନ୍ତା ଗାଁ ଗହଲିର ଶ୍ରୋତା ବନ୍ଧୁମାନେ, ସେମାନେ ପହଞ୍ଚିଥିଲେ ବିଶ୍ୱ ଦରବାରକେ, BBC London, voice of America, ସବୁଆଡ଼କେ ରଙ୍ଗବତୀକେ ପଠେଇ ଦେଇଥିଲେ। ଆଜି ସେମାନଙ୍କୁ ଆମେ ନିଶ୍ଚୟ ସାଧୁବାଦ ଜନାମା, ଧନ୍ୟବାଦ ଅର୍ପଣ କର୍ମା, ଶୁଭକାମନା ଜନାମା କି ଏନ୍ତେ ଶ୍ରୋତା ବନ୍ଧୁ ସମ୍ବଲପୁରୀକେ ଖୁରାକ ଯୁଗଉଥାଉ ଆର୍ ସମ୍ବଲପୁରୀର ବଲ୍ ବଫୁଟା ବଢ଼ି ଯାଉଥାଉ। ଗାଇବାର୍ ଲାଗି ଆପଣକେ ଫାଷ୍ଟ କିଏ ଅଫର କରିଥିଲେ କି ଆପଣ ଏଟା ଗାଉନ୍? ଓହୋ, ରେଡ଼ିଓ ଷ୍ଟେସନରେ ସ୍ପେଶିଆଲ ପ୍ରୋଗ୍ରାମ ହଉଥିଲା ପ୍ରଥମେ। ସେ ରେଡ଼ିଓ ଷ୍ଟେସନରେ କାଣା ହଉଥିଲା କି ପ୍ରଥମେ 5 ଦିନ, 6 ଦିନ ରିହର୍ସାଲ ହେବା, ତାର୍ ପରେ ଫାଇନାଲ କରବେ ରେକର୍ଡ଼ିଂଟା। ତାର୍ ପରେ ସେ ରହେଲା ଟ୍ୟୁନ୍ଟା କରବାରଟା, ଟ୍ୟୁନ୍ଟା ମନଛୁଆଁ ଟ୍ୟୁନ୍ଟା ନାଇଁ ହେଇପାରିଥାଇ। ତାର୍ ପରେ ସ୍କ୍ରିପ୍ଟଟା ମାଗିକି ନେଇକି ଗଲି, ଆଉ ସେଟାକେ ଟ୍ୟୁନ୍ କରିକରି ନେଇକରି ପଲେଇ ସ୍ୱର ସଂଯୋଜନା କରିକି। ତାର୍ ପରେ ସେମାନେ କହିଲେ ଭଲ୍ ହେଇଛେ, ତାର୍ ପରେ ରେକର୍ଡ଼ିଂ ହେଇଛେ ସେଟାକେ। କିନ୍ତୁ ଯେନ୍ ମୁହୂର୍ତ୍ତରେ ଯାଇଥିବା କମ୍ପୋଜର ପୋଷ୍ଟରେ, ସେ ମୁହୂର୍ତ୍ତରେ ତାକର୍ ନାଁରେ ହିଁ ଯିବା। ସେନେ ସେ କିଏ କରିଛେ, କାଣା କରିଛେ, ସେଟା ଜଣା ନାଇଁ ପଡ଼୍ସି। କିନ୍ତୁ ସମୟ ବତେଇ ଦେସି ସବୁ କିଛି। ତେବେ ଆଜି ସେଇ ରଙ୍ଗବତୀ ଏତ୍କି, ମାନେ ଶ୍ରୋତା ବନ୍ଧୁ ଏତ୍କି ତାହାକେ ଭଲ୍ ପାଇଛନ୍, ସେ ଯାଇକରି ସବୁଆଡ଼େ ରାଜ କରିଛେ, ପୁରା ବିଶ୍ୱ ସାରା ଚହଲି ଯାଇଛେ। ଆର୍ ସେଇ ଲାଗି ଖାଲି ଆମର୍ ଓଡ଼ିଶା କି ଭାରତବର୍ଷ ଜନସମୂହ ନାଇଁ, ସେ ଦୁନିଆର ଯେତ୍କି ଅଛନ୍ ସମସ୍ତଙ୍କୁ ମୁଇଁ ସାଧୁବାଦ ଜଣାଉଛେଁ, ଧନ୍ୟବାଦ ଅର୍ପଣ କରୁଛେଁ କି ଆଜି ସେମାନେ ସମ୍ବଲପୁରକେ, ମାନେ ସମ୍ବଲପୁର ମାଟିର ଇ ସଂସ୍କାର ସଂସ୍କୃତିକେ ଆଗକେ ବଢ଼େଇଛନ୍। ସେଇ ଲାଗି ଅନେକ ଅନେକ ଶୁଭକାମନା, ଶୁଭେଚ୍ଛା ଜଣାଉଛେଁ ତାହାକୁ। ଇଟା ଯେନ୍ ପ୍ରୋଗ୍ରାମ ହଉଛେ ଆମର୍, ଇଟା ଦ୍ୱାରା କାଣା ଆମର୍ ଭାଷା, ସଂସ୍କୃତି, ପରମ୍ପରାକେ ଆମେ ଆଗକେ ନେଇ ପାରମା? ନିଶ୍ଚୟ। ଯେନ୍ତା ଗଛ୍ ଲଗାଲେ ଧୀରେ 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 ଗୁଟେ ଜଙ୍ଗଲ ସୃଷ୍ଟି ହେସି। ଅବଶ୍ୟ ତାହାକେ ଟାଇମ୍ ଲାଗ୍ସି ଟିକେ ବଢ଼ବାର୍ ଲାଗି, କାଟବାର୍ ତ ସହଜ୍ ଆଏ, କିନ୍ତୁ ଆଗକେ ବଢ଼ାବାଟା ବହୁତ ମୁସ୍କିଲ୍ ହେଇଯାଏସି। ସେଇ ଲାଗି ସଂଘର୍ଷ ନାଇଁ ଥିଲେ ସଫଳତା ନାଇଁ ମିଲେ, ସାଧନା ନାଇଁ ଥିଲେ ସିଦ୍ଧି ନାଇଁ ମିଲେ। ତେବେ ଆଜି ଇ ଯେନ୍ ଭାଷା ସଂସ୍କୃତିକେ ଆଗକେ ନେବାର୍ ଲାଗି ସପୋର୍ଟ ସମସ୍ତଙ୍କର ଅଛେ। ଯେନ୍ମାନେ କି ଆମେ ତାହାକୁ ଶ୍ରୋତା ନାଁ ଦେଇଛୁଁ, ସେମାନଙ୍କର ବଫୁ ହିଁ, ସେମାନେ ଆମକୁ ଆଗକେ ବଢ଼ାବାର୍ ଲାଗି ଧୀରେ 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 ଆଗକେ ନେଇକରି ଚାଲିଛନ୍। ସେଇ ଲାଗି ସେମାନେ ନମସ୍ୟ। ସାର୍, ଆପଣଙ୍କର ଯେନ୍ ଭାଇରାଲ ଫେମସ୍ ଗୀତ୍, ଆପଣଙ୍କର ରଙ୍ଗବତୀ, ଆମକେ ଦୁଇ ପଦ୍ ଗାଇକି ଶୁଣାବେ? ରଙ୍ଗବତୀ କେତେ ନି କେତେ ଥର ଗାଇଲିନ, ତେବେ ବି। ହେ ରଙ୍ଗବତୀ ଗୋ ରଙ୍ଗବତୀ, ଏ ରଙ୍ଗବତୀ ରେ ରଙ୍ଗବତୀ, ହାୟ ରଙ୍ଗବତୀ, ରଙ୍ଗବତୀ କନକଲତା, ହସି ପଦେ କହ ଲୋ କଥା। ଲାଜେ ଲାଜେ ଗୋ ଲାଜେ ଲାଜେ, ହଇ ଗୋ ଲାଜେ ଲାଜେ ଗୋ ଲାଜେ ଲାଜେ, ହାୟ ଲାଜେ ଲାଜେ ନଇଁ ଯାଉଛେ ମଥା ଗୋ, ନାଇଁ କର ନାଇଁ କର ଥା। ସପନ ରୋଜା ସପନ, ସପନ ରୋଜା ସପନ, ରାନୀ ତାକେ ସୁତାମା ଲେଖେଲା ତ ଗୁନ୍ଥା, ରଙ୍ଗବତୀ, ରଙ୍ଗବତୀ। ଓକେ। ଧନ୍ୟବାଦ ସାର୍।